କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ତାର ଆଞ୍ଚଲ ବି ବହୁତ ସୁନ୍ଦର। ଏଇଟା ଦେଖୁନ୍, ଆଞ୍ଚଲ ବି ପୁରା ସେ ବଡ଼ ଶାଢ଼ୀ ଲେଖା ଦିଶୁଛେ ଦେଖୁନ୍, ବହୁତ ହି ହେଭି ଲାଗୁଛେ। ଆଉ ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଏଇଟା ତ ଏଇଟା ଆସିଯିବା ବ୍ଲାଉଜ ୱାର୍କ ରେ। ବ୍ଲାଉଜ ପିସ୍ ୱାର୍କ ଅଛି, ଏଇଟା ତ ଯେନ୍ତା ଲାଗୁଛେ ମତେ ତ 11-12 ହଜାର ହେଇଥିବା ବାଗିର୍ ଲାଗୁଛେ। ଏଟାର ପ୍ରାଇସ୍ ଟା ମାତ୍ର 6500 ପଡ଼ବା। ମାତ୍ର? ମାତ୍ର 6500। ଯେନ୍ ହିସାବ ଦେଖୁନ୍, ଏଇଟା ବି ଦେଖୁନ୍ ସବଟା, ତାକର କଲେକ୍ସନ ସବକନୁ ଡିଫରେଣ୍ଟ। ଏ କଲେକ୍ସନ ମାନେ ଏହାନ୍ ଡିମାଣ୍ଡ ରହୁଛେ, ଯେହେତୁ ବିହା ସିଜନ ଏ, ବଜେଟ୍ ରେ ଫିର୍ ଆସୁଛେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ପୁରା ବଡି ଦେଖୁନ୍, କେତେ ବଢ଼ିଆ ସପ୍ତାର ଡିଜାଇନ ଥାଇକି ଦେଖୁନ୍, ଆପଣମାନେ ନେଇ ପାରବେ ରୟାଲ କଲେକ୍ସନ। 6500। ମାତ୍ର 6500 ଦେଖୁନ୍, ଆଜିର କଲେକ୍ସନ, the best collection ଦେଖୁନ୍। ଏଇଟା ଦେଖୁନ୍, ଆଜିର ଟପ୍ କଲେକ୍ସନ ହେବା ଦେଖୁନ୍, କଲର କମ୍ବିନେସନ ମିଲନ ସପ୍ତା ପୁରା ମ୍ୟାଚ୍ କରୁଛେ ଦେଖୁନ୍। ଯେ ବି ନେବେ ଟିକେ ଜଲଦି ବୁକିଂ କରବେ, ନା ତ ଶାଢ଼ୀ ପୁରେ ନାଇଁ ଦେନା ଦିଶୁଛେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବଡି ଦେଖୁନ୍, କ୍ଲାସିକ କଲେକ୍ସନ, ଜବରଦସ୍ତ କଲେକ୍ସନ, ସବୁ ବି ବହୁତ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଏନ୍ତା ଏନ୍ତା କଲେକ୍ସନ ବହୁତ ସାରା ପାଇବେ। ବହୁତ ହି ସାରା ପାଇବେ। ଏଇଟା ଦେଖୁନ୍ ଆଞ୍ଚଲଟା, କେତେ ଚକ୍ର ଡିଜାଇନ ଅଛେ। ଆଉ ବଡି ଦେଖୁନ୍, ଆଜିର କଲେକ୍ସନ, ବେଷ୍ଟ କଲେକ୍ସନ, ଇ ଟାଇପର କଲେକ୍ସନ ଆପଣ ଯାହା ଭିଡିଓ ଦେଖିଲେ ବି କାହିଁ ନା ପାନ୍, ସବୁ ସିଲେକ୍ଟେଡ ବଛା ବଛା ଶାଢ଼ୀ, ଆଉ ଇନ ହିଁ ସବୁ କଲେକ୍ସନ ପ୍ରାୟ ଭାଇରାଲ ହେସି ଯେନ୍ଟା। ଆଉ ଏଇଟା ହେଲା ପୁରା ବଡି ଦେଖୁନ୍, ଛୋଟ ଛୋଟ ସପ୍ତାର ଦେଖୁନ୍, ପଶାପାଲି ଡିଜାଇନ ଦେଖୁନ୍, କେତେ ସୁନ୍ଦର ଲାଗବା ଦେଖୁନ୍ ଏଇଟା। ଏଇଟା ହେଲା ଆସିବା 6200। 6200 ଟଙ୍କା ଦେଖୁନ୍, ଗର୍ଜିୟସ୍ କଲେକ୍ସନ, ମାତ୍ର 6200 ଟଙ୍କା। ୱାର୍କ ରେ ଦେଖମା, ଷ୍ଟାର ଡିଜାଇନ। ପୁରା ବଡି ସାରା ଷ୍ଟାର ସପ୍ତା। ଏ ଦେଖୁନ୍, ଆଞ୍ଚଲ ବି ଦେଖୁନ୍ କିଛି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ବର୍ତ୍ତମାନ ଫେର୍ ପହଞ୍ଚି ଗଲିନ ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ ସମ୍ବଲପୁରୀ ରୂପ କି, ଯେନ୍ଟା କି ଅଛେ ସମ୍ବଲପୁର ରେଲୱେ ଷ୍ଟେସନ ପାଖେ ଚେରୁଆପଡ଼ା ଛକେ ହିଁ ଅଛେ, ଯେନ୍ଟା କି GM college ଗଲା ରାସ୍ତାରେ ଅଛେ, ଜାନି ଯେନ୍ଟା ଆପଣଙ୍କୁ ଦେଖାଲି। ଆଉ ବହୁତ ହି ବଢ଼ିଆ ସମ୍ବଲପୁରୀ ଶାଢ଼ୀର ହ୍ୟାଣ୍ଡଲୁମ୍ର ଦୁକାନ, ଯେନ୍ ଜାଗାନୁ ଆପଣ A to Z wholesale ଦାମରେ ଦେଖବାର୍ ଲାଗି ପାଇବେ। ଆଉ ସବୁ କ୍ୱାଲିଟି ବାଲା କଲେକ୍ସନ ହିଁ ତାଙ୍କର ମିଲସି, ଲମ୍ବା ଚଉଡ଼ା କଲର ଫଲର ସବୁଥିରେ ଗ୍ୟାରେଣ୍ଟି ରହିছে। ଯେନ୍ ମାନେ ବେଷ୍ଟ ପ୍ରଡକ୍ଟ ଖୋଜୁଛନ୍ ବହୁତ ହି କମ୍ ଦାମ ବେଲେ ତାଙ୍କର ଦୁକାନ ବେଷ୍ଟ ଦୁକାନ ହେ, ଆପଣମାନେ ଆସିକି ତାଙ୍କର ଦୁକାନରୁ ନେଇ ପାରବେ। ତ ଆଜିର ଭିଡିଓରେ ସ୍ପେଶାଲ କଲେକ୍ସନ ସବୁ ଆସିଯାଇଛେ, ବିହାଘରିଆ ବିହା ସିଜନ ଯେହେତୁ ଆଗକେ ଅଛେ, କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ଗୁଟେ ମାତ୍ର ଦୁକାନ ସମ୍ବଲପୁରୀ ରୂପରୁ। ରୂପ ହୋଲସେଲ ଗୁଦାମ କେ ଯିବାର ରାସ୍ତାରେ ଦେଖୁନ୍ ଆପଣମାନେ, ସମ୍ବଲପୁର ରେଲୱେ ଷ୍ଟେସନ ଏଇଟା ଦେଖୁନ୍, ପୁରା ବହୁତ ହି ବଢ଼ିଆ ଲୋକେସନ। ଆପଣମାନେ ଏଇ ଜାଗାକେ ହେଇ ଜାନଲେ ସମସ୍ତେ ଜାନି ପାରବେ। ରେଲୱେ ଷ୍ଟେସନ ଦେଖୁନ୍, ରେଲୱେ ଷ୍ଟେସନ ଦେଖୁନ୍, ଇ ଯେନ୍ ସମଲେଇ ମନ୍ଦିରର ଫଟୋ ଯେନ୍ କଟା ହେଇଛେ, ଏଇଟା ଦେଖୁନ୍, ଇଆଡ଼େ ଯାଇକରି ଗୁଟେ ରାସ୍ତା ଅଛେ। ବହୁତ ଲୋକ ଭାବସନ୍ ଇଆଡ଼େ ରାସ୍ତା ନାଇନ ବୋଲି, ଇନ ରାସ୍ତାଟେ ଯାଇଛେ। ଇନ ଇଆଡ଼କେ ଯିବେ ବେଲେ ସିଧା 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 ଯିବେ ବେଲେ ଆପଣ ପହଞ୍ଚି ଯିବେ GM କଲେଜକେ। ହେଲେ ଆପଣ GM college ଯାଇ ଯିବାର ନାଇନ। ଦେଖୁନ୍, ଏଇଟା ବାଇକ୍ ପାର୍କିଂ ରାସ୍ତା ଅଛେ, ହେନ ହନୁମାନ ମନ୍ଦିର ସାଇଡ୍ରେ ପଡ଼ବା। ସେଟା ଲାଗି କରି ହିଁ ତାଙ୍କର ଦୁକାନଟା ଅଛେ, ରାଇଟ୍ ସାଇଡ୍ରେ ପଡ଼ବା। ଏନ 100-200 ମିଟର ଆଗକେ ଆପଣଙ୍କୁ ସେ ଜାଗାଟା ଯାଇକି ଦେଖେଇ ଦଉଛେ। ମୁଇଁ ଦେଖାଲି ଜାନି ସେ ରେଲୱେ ଷ୍ଟେସନରୁ ସିଧା ସିଧା ଆସିଲେ ଦେଖୁନ୍, ଇନକି ଜଷ୍ଟ 100-200 ମିଟର ଆଗକେ ଆପଣମାନେ ଦେଖୁନ୍, ଏଇଟା ହେଲା ଦେଖୁନ୍ ସମ୍ବଲପୁରୀ ରୂପ, ଏଇଟା ଗୋଟେ ଅକ୍ଷରରେ ଲେଖା ହେଇ ଦେଖୁନ୍, ଆପଣମାନେ ତାଙ୍କର ଦୁକାନେ ପହଞ୍ଚି ଯିବେ ଦେଖୁନ୍। ଆଉ ଏଇଆଡ଼ୁ ସିଧା ପଲାଲେ ଆଗକେ ଆପଣମାନେ ପହଞ୍ଚି ଯିବେ GM college ରାସ୍ତା। ଆଉ ଏଇଟା ଦେଖୁନ୍, ଏଇଟା ବି ବହୁତ ହି ଫେମସ୍ ଜାଗା, ଆଇରନ୍ ଜିମ୍। ଆଇରନ୍ ଜିମ୍ ବେଲେ ବି ସମସ୍ତେ ଜାନସନ୍, ଏଇଟା ହେଲା ଚେରୁଆପଡ଼ା ଛକ୍। ଚେରୁଆପଡ଼ା ଛକ୍ରେ ହିଁ ତାଙ୍କର ଦୁକାନଟା ଅଛେ ସମ୍ବଲପୁରୀ ରୂପ। ଆପଣମାନେ ଆସଲେ କିଛି ଅସୁବିଧା ନାଇଁ, ଆପଣମାନେ ଆରାମସେ ପହଞ୍ଚି ଯିବେ ଏଇ ଦୁକାନକେ। ଆରମ୍ଭ କରବାର ଆଗରୁ ଦେଖୁନ୍, ତାଙ୍କର ଦୁକାନରେ କିଛି ଏନ୍ତା ସେବର କଲେକ୍ସନ ଦେଖବାର୍ ଲାଗି ମିଲସି। ଦେଖୁନ୍, ସବୁ ପ୍ରକାର କଲେକ୍ସନ ଦେଖୁନ୍, ଗୁଟେ ଦୁକାନେ ହିଁ ଅଛେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ହ୍ୟାଙ୍ଗିଂ କରାହେଇଛେ। ଦେଖୁନ୍, ପାଟ ଶାଢ଼ୀର ଦେଖୁନ୍, ଭରପୁର ଷ୍ଟକ୍ ଆଭେଲେବଲ୍ ଅଛେ। ଦେଖୁନ୍, ଇଆଡ଼େ ବି ଷ୍ଟକ୍ ବହୁତ ସାରା ଆଭେଲେବଲ୍ ଅଛେ ଇଆଡ଼େ ଦେଖୁନ୍। ଆଉ ଆଜିର ଭିଡିଓରେ ଯେନ୍ଟା କଲେକ୍ସନ ମାନେ ଦେଖମା, ଦେଖୁନ୍, ଥାନ ନେଇକରି ଦେଖୁନ୍, ବ୍ଲାଉଜ ପିସ୍ ସବୁ ପ୍ରକାର କଲେକ୍ସନ ଏଇଟା ଆଭେଲେବଲ୍ ଅଛେ, ସବୁ କଲେକ୍ସନ ଦେଖମା। ତ ଯାଉଁ, ତାଙ୍କର ପାଇମା। ତ ମ୍ୟାଡ଼ାମ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସ ଫେର୍ କହିଦଉନ୍। ଦୁକାନର ନାଁ ହଉଛେ ସମ୍ବଲପୁରୀ ରୂପ, ଯେନ୍ଟା କି ଚେରୁଆପଡ଼ା ଛକରେ ଅଛେ, ସମ୍ବଲପୁରରେ ଅଛେ। ଆପଣମାନେ ରେମଣ୍ଡା ରେମଣ୍ଡା ବୋଲି ବହୁତ ଲୋକ କନଫ୍ୟୁଜ। ସମ୍ବଲପୁରରେ ଅଛେ, ଆର୍ ରେଲୱେ ଷ୍ଟେସନ ପାଖେ ଅଛେ। ସମ୍ବଲପୁର ରେଲୱେ ଷ୍ଟେସନ ପାଖେ ଅଛେ, ଚେରୁଆପଡ଼ା ଛକ ବୋଲେ ସମସ୍ତେ ଜାନସନ୍, ଆଇରନ୍ ଜିମ୍ ପାଖେ ହିଁ ଅଛେ। ଯଦି ବି ଫିର୍ ବି ଆଡ୍ରେସ ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ନମ୍ବର ଯେନ୍ ଦିଆହେଇଛେ, ସେ ନମ୍ବରରେ କଲ୍ କରବେ, ଆପଣଙ୍କୁ ପୁରା ଗାଇଡେନ୍ସ କରିଦେବେ, ୟା ଆପଣଙ୍କୁ ଯାଇକରି ପିଲା ପଠେଇ ଦେଇକରି ଆପଣଙ୍କୁ ରିସିଭ୍ କରିକି ଆନବେ, ଆପଣମାନେ ଦୁକାନକେ ପହଞ୍ଚିକି ଆରାମସେ ବାଛି ବାଛି ନେଇ ପାରବେ। ତା ସାଙ୍ଗେ ସାଙ୍ଗେ ଯାହା ଯାହା ଶାଢ଼ୀ ଦେଖାବା, ଅନଲାଇନର ବି ସୁବିଧା ଆଭେଲେବଲ୍ ଅଛେ। ଯେନ୍ ଶାଢ଼ୀ ବି ଆଣି ଦେଖାବା, ସ୍କ୍ରିନଶଟ କରବେ, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ଅର୍ଡର କଲେ ଆପଣଙ୍କର ଘରେ 3ରୁ 4 ଦିନ ଭିତରେ ଆରାମସେ ପହଞ୍ଚିଯିବା। ତ ଆଜିର ଭିଡିଓରେ କାଁ କାଁ କଲେକ୍ସନ ଦେଖମା? ଆଜିର ଭିଡିଓରେ ଦେଖମା ବିହାଘରିଆ କଲେକ୍ସନ, କଟନ ଉପରେ ଦେଖମା। କଟନ ଉପରେ ସବୁ ବେଷ୍ଟ ବେଷ୍ଟ କଲେକ୍ସନ ମାନେ ଆଜିକା ବେଷ୍ଟ କଲେକ୍ସନ ଯେନ୍ଟା ବଛା ହେଇକି ରଖା ହେଇଛେ, ସେଟା ଦେଖମା। ସ୍ପେଶାଲ କଲେକ୍ସନ ଦେଖମା। ହଁ, ତ ଯାଉଁ ବିନା ତ ଯେନ୍ଟା 500ରୁ ଷ୍ଟାର୍ଟ ହେଇଯାଉଛେ, 500, 700ରୁ ବି ସମ୍ବଲପୁରୀ ଟାଇପର ମିଲିଯିବା ସବୁ। ହେଇ ଟାଇପର କଲେକ୍ସନ ମାନେ ଆଜିକା ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ ଦେଖମା। ପହଲା ଦେଖମା କମ୍ ରେଞ୍ଜରେ ଗୁଟେ ରେଡ୍ କଲର ଡିଜାଇନରେ ଦେଖମା। ସପ୍ଟା ଉପରେ ଅଛେ। କମ୍ ରେଞ୍ଜରେ ଆସିବା ଦେଖୁନ୍ ଏଟା। ସପ୍ଟା ଉପରେ ଏଟା ଦେଖୁନ୍ ଆଁଚଲ। ଏଟା ହେଲା ପୁରା ବଡି ଦେଖୁନ୍, ସପ୍ଟାର ଡିଜାଇନ ଅଛେ। ପୁରା ଫିନିସିଂ ୱାର୍କ ଆସବା, ଆଉ କ୍ୱାଲିଟି ବେଷ୍ଟ ରହେବା। ଏଟା ଦେଖୁନ୍ ଆଁଚଲ। ପ୍ରାଇସ୍ ଟା 2950। ମାତ୍ର? ମାତ୍ର 2950। 2950 ଟଙ୍କା ଦେଖୁନ୍, କ୍ୱାଲିଟି ବାଲା କଲେକ୍ସନ, ସପ୍ଟା ବାଲା ଫିର୍। ଏଇ ଟାଇପର କଲେକ୍ସନ ବହୁତ ସାରା ଅଛେ, ଯେନ୍ଟା କି ଆଜି ତ ଦେଖା ନା ହୁଏ, ଆଜି କାଲି ବେଲେ ଟିକେ ବଡ଼ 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 ଶାଢ଼ୀ ମାନେ ରେଞ୍ଜର ଟିକେ ଦେଖା ହବା। ସବୁ ତ ଦେଖାବା ଲାଗି ଖାଲି ଆଇଡିଆ ଲାଗି ଟିକେ ଆପଣଙ୍କୁ ଦେଖା ହଉଛି। ଦେଖୁନ୍, 2950 ଟଙ୍କାରେ। ସେଥିଲାଗି ପାର୍ଟିକୁଲାର ତାଙ୍କର ଦୁଇ ଦୁଇଟା ଭିଡିଓ ହଉଛି ପ୍ରତ୍ୟେକ ହପ୍ତା, ଆପଣ ଏଟା ଦେଖୁଛନ୍। ଏଟା ଶୁକ୍ରବାର ଦିନ ଆପଣମାନେ ତାଙ୍କର ଭିଡିଓ ଆଉ ଗୋଟେ ମଙ୍ଗଳବାର ଦିନ ଫେର୍ ଦେଖବାର୍ ଲାଗି ପାଇବେ। ଏଇ ଟାଇପର କଲେକ୍ସନ ମାନେ ନୂଆ ନୂଆ ଡିଜାଇନରେ ଆଉ ବି ଅଛେ। ନୂଆ ନୂଆ ଡିଜାଇନର ଆସିଯାଇଛି ଫେରିକା। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ତାର ବଡିଟା। ଏଟା ଆସିବା 3250। 3250 ଟଙ୍କାରେ ଦେଖୁନ୍, ବହୁତ ଏଟା ଯୁଡ଼ା କଲେ ବି ମିଲିଯିବା। ମିଲିଯିବା, ଦେଖୁନ୍, ଯୁଡ଼ା ଯୁଡ଼ା କହିବେ। ସେ ଟାଇପର କଲେକ୍ସନ ତ ଦେଖା ନାଇଁ ହେବାର ବେଶୀ, ଏଟା ଅଛେ ବୋଲି ଖାଲି ଜାନବେ ବୋଲିକି ଦୁଇଟା ପିସ୍ ଦେଖା ହେଲା। ଏଟା ଦେଖୁନ୍ ଆସୁଛେ। ପେରେ ପେରେ ମଡେଲରେ ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। କେତେ ସୁନ୍ଦର ହେଇଛେ ଦେଖୁନ୍ ଶାଢ଼ୀଟା। ତାର ଆଞ୍ଚଲ ବି ବହୁତ ସୁନ୍ଦର। ଏଠି ଦେଖୁନ୍, ଆଞ୍ଚଲ ବି ପୁରା ସେ ବଡ଼ ଶାଢ଼ୀ ଲେଖା ଦେଇଛେ ଦେଖୁନ୍, ବହୁତ ହି ହେଭି ଲାଗୁଛେ। ଆଉ ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଏଟା ତ ଏଟାର ଆସିଯିବା ବ୍ଲାଉଜ ୱାର୍କରେ। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛେ, ଏଟା ତ ଯେନ୍ତା ଲାଗୁଛେ ମତେ ତ 11-12 ହଜାର ହେଇଥିବା ବାଗିର୍ ଲାଗୁଛେ। ଏଟାର ପ୍ରାଇସଟା ମାତ୍ର 6500 ପଡ଼ବା। ମାତ୍ର? ମାତ୍ର 6500। ଯେନ୍ ହିସାବର କାରୁକାର୍ଯ୍ୟ ହେଇଛେ କିନି, 6500ରେ ଯିଏ ନେବେ କିନି, ପୁରା ଖୁଶ ହେଇଯିବେ। ଏତ୍କି ବଢ଼ିଆ କଲେକ୍ସନ, ସୁନ୍ଦର କଲେକ୍ସନ, 6500 ଟଙ୍କାରେ ଦେଖୁନ୍, ଆପଣମାନେ ସୁନ୍ଦର କଲେକ୍ସନ ନେଇ ପାରବେ। ତାରପରେ ଦେଖମା। ଯୁଡ଼ା କଲେ ବି ଏଟାର ଯୁଡ଼ା କହେଲେ ବି ମିଲିଯିବା। ଦେଖୁନ୍, ଏକ ନମ୍ବର ଅଛେ କଲେକ୍ସନ, ଏଟା ହେଲା କ୍ଲାସିକ କଲେକ୍ସନ, ଆଉ ଫେର୍ ବଜେଟରେ ଅଛେ ଦେଖୁନ୍। ତାରପରେ ଦେଖମା, ଏଇ ଟାଇପର କ୍ଲାସିକ କଲେକ୍ସନ ଏଟା ବି ଅଛେ ଗୁଟେ, ଦେଖୁନ୍, ପେରେ ପେରେ ମଡେଲରେ ଅଛେ। ପେରେ ପେରେ ମଡେଲରେ ଅଛେ ଏଟା। ଏଟା ହେଲା the best collection, ବିହାଘରିଆ କଲେକ୍ସନ। ଏଟା ଦେଖୁନ୍, ଲମ୍ବା ଚଉଡ଼ା, କଲର ଫଲର ସବୁଥିରେ ଗ୍ୟାରେଣ୍ଟି ରହେବା, ଯେହେତୁ ବିହାଘରିଆ ଲାଗି ବଢ଼ିଆ ବଢ଼ିଆ ନୂଆ ନୂଆ କଲେକ୍ସନ ଆସି ଯାଇଛେ। ଆପଣମାନେ ଯେ ଜଲଦି ପହଞ୍ଚିବେ ସେ ପାଇପାରବେ। ଆଉ ପରେ ଏଟା ନାଇଁ ଦେଲେ ଆମକୁ ବୋଇଲେ ନାଇଁ ହୁଏ, ବହୁତ ଜଲଦି ସୋଲ୍ଡ ଆଉଟ ହେଇଯାଉଛି। ଏଟା ବି ବ୍ଲାଉଜ ୱାର୍କ ଆସିବା। Blouse piece work. ଏଇଟା ପଡ଼ବା 6000। ମାତ୍ର 6000 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ ସୁନ୍ଦର କଲେକ୍ସନ। ତାର ବି ଯୁଡ଼ା ମିଲିଯିବା, ତାର କଲର ବି ଅଛି। ତାର ବି ଯୁଡ଼ା ମିଲିଯିବା, ତାର କଲର ଅପସନ ବି ଆଭେଲେବଲ ଅଛି। ତାରପରେ ଦେଖମା। ଏଟା ଗୋଟେ କଲେକ୍ସନ ଆସିଛେ, ଡବଲ ବର୍ଡରରେ। ରାମା ଗ୍ରୀନ କଲରରେ ଡବଲ ବର୍ଡର ଦେଖୁନ୍। ଏକ ନମ୍ବର ଲାଗୁଛେ ଦେଖୁନ୍, ରାମା ଗ୍ରୀନ କଲରରେ ଡବଲ ବର୍ଡର ବହୁତ ହି ସୁନ୍ଦର ଲାଗବା, ଖାସ୍ ଲାଗବା। ଆର ତାର କ୍ୱାଲିଟି ବଢ଼ିଆ ଅଛି। ଏଟା ତାର ଫିନିସିଂ ଅଛି। ଆଁଚଲଟା। ତାର ବ୍ଲାଉଜ ପିସଟା। ପିସ୍। ଏଟା ହୋଲସେଲ ପ୍ରାଇସ୍ ଲାଗବା। ହୋଲସେଲ। 5600 ଲାଗବା। ମାତ୍ର? ମାତ୍ର 5600। 5600 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ସୁନ୍ଦର କଲେକ୍ସନ, ଜବରଦସ୍ତ କଲେକ୍ସନ, ବହୁତ ହି ବଢ଼ିଆ ଲାଗୁଛେ। ଏଟା ତ ଯେନ୍ତା କାମ ଆମର କଲେକ୍ସନ ତ ଟିକେ ସବୁନୁ ଟିକେ ଅଲଗା ରହିସି। ସବକନୁ ଡିଫରେଣ୍ଟ ଆଉ ୟୁନିକ୍ କଲେକ୍ସନ। ଆଉ ପ୍ରାଇସ୍ ବି ସବକନୁ ପୁରା ଶସ୍ତା, ହୋଲସେଲ ଦାମ ତାକର, ହୋଲସେଲ ଗୁଦାମ ଯାଏ ଯେହେତୁ ହୋଲସେଲ ପ୍ରାଇସ୍ ହିଁ ଆପଣଙ୍କୁ ଲାଗିଯିବା। ଏଟା ଗୁଟେ ଅଛେ ଦେଖୁନ୍। ଆଁଚଲ। ଏଟା ହେଲା ତାର ପୁରା ବଡି ଦେଖୁନ୍, ଡବଲ ବର୍ଡରରେ ଅଛେ। ଏଟା କଫି କଲରରେ ବ୍ଲାକ୍ ରହିଛେ। ଏଟା ବି ଆପଣମାନଙ୍କୁ 5600 ପଡ଼ବା। ମାତ୍ର 5600 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ଏଇ ଜବରଦସ୍ତ କଲେକ୍ସନ। ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠଉନ୍, ଆଉ ଅନଲାଇନ ପେମେଣ୍ଟ କରିକି ଆପଣମାନେ ଅନଲାଇନ ମଗେଇ ପାରବେ। ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାରେ ଅଛନ୍, ଆପଣଙ୍କର ଘର ଯାକ ପଠେଇ ଦିଆହେବା। ତାରପରେ ଦେଖମା, ହାଫ୍ ହାଫ୍‌ରେ ଅଛେ ଏଟା। ହାଫ୍ ହାଫ୍‌ରେ ଅଛେ। ଆଫୋର୍ଡେବଲ ପ୍ରାଇସରେ ଏଟା 2950 ପଡ଼ବା। 2950 ଟଙ୍କା ମାତ୍ର। ଦେଖୁନ୍, କେତେ ଆଇସାର ମାଇସାର ଲାଗି ନେଇ ପାରବେ। କଲରର ବ୍ରାଇଟନେସ୍ ଦେଖୁନ୍, 2950 ବୋଲି କିଏ କହି ବି ନା ପାରନ୍। ତାକର୍ କ୍ୱାଲିଟିର ନୋ କମ୍ପ୍ରୋମାଇଜ, ବେଷ୍ଟ କ୍ୱାଲିଟିର ଶାଢ଼ୀ ମିଲି ଯାଏସି। ଆର୍ ରେଲୱେ ଷ୍ଟେସନ ପାଖେ ହିଁ ଅଛେ, ଆପଣମାନେ ଟ୍ରେନରେ ବି ଯଦି ଆଉଛନ୍, ତାଙ୍କର ଦୁକାନକେ ଶାଢ଼ୀ ଘିନିକରି ପହଞ୍ଚିକରି ଆରାମସେ ପହଞ୍ଚିକରି ପାରବେ, ଆର୍ ନେଇକରି ଆରାମସେ ଟ୍ରେନରେ ବି ଘରକେ ପହଞ୍ଚି ପାରବେ। ଏଟାର କଲର କମ୍ବିନେସନ ଦେଖୁନ୍। ରାମା ଗ୍ରୀନ କଲର ଅଛେ, ଦେଖୁନ୍, ପର୍ପଲ ଧଡ଼ି ଅଛେ, ଯେନ୍ଟା କି ପାଟରେ ଆସି, ପାଟରେ ଆସି ସେଇଠି କଲେକ୍ସନ ଦେଖୁନ୍, କଟନରେ ଫିର୍, ଏଟା ଫିର୍ ବଜେଟରେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ପୁରା ବଡି ଦେଖୁନ୍, ଏକ ନମ୍ବର। ଯାହାକେ ବି ବୁକିଂ କରବାର ଅଛେ କି ନେବାର ଅଛେ, ଟିକେ ସପକେ ଜଲଦି ଆସବେ। ଯେ ପାଇ ପାରବେ। ପରେ ବଏଲେ ମିଲେ ନାଇଁ, ଦିନ ପରେ ଏଟା ଆଉ ମିଲେ ନାଇଁ। 5700 ମାତ୍ର। ଦେଖୁନ୍, ଇ ଶାଢ଼ୀ ମାନେ ଯଦି 5700 ମିଲବା ବେଲେ ଖୋଜବେ ବେଲେ ପାଇବେ କେ? ଦେଖୁନ୍, 120 120 ସୂତାର ବେଷ୍ଟ କ୍ୱାଲିଟି ଶାଢ଼ୀର ଦେଖୁନ୍, ଆପଣମାନେ ଏ ପ୍ରଡକ୍ଟ ମାନେ ପାଇ ପାରବେ। ଲିମିଟେଡ୍ କଲେକ୍ସନ ଦେଖା ଆସି, ଲେକିନ୍ ଯେନ୍ କଲେକ୍ସନ ଦେଖା ଆସି, ମାର୍କେଟ ସାରା ଖୋଜବେ ବେଲେ ବି ନା ପାନ୍। ଏଇଟା ବି ଦେଖୁନ୍, ମିକ୍ସ ପାଟ କଲରରେ ଆସିଛେ, ସବୁ ନୂଆ କଲର ପାଇବେ। ପାଟରେ ଯେନ୍ କଲର ମାନେ ଆସି, ହେଇ କଲର ମାନେ ଏଇଟା ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଏଟା ହେଲା ପୁରା ବଡି ଦେଖୁନ୍। ଏକ ନମ୍ବର ସୁନ୍ଦର ଲାଗୁଛେ କଲର। ତାର ବ୍ଲାଉଜ ପିସ୍ ଆସିବା। 6300 ମାତ୍ର। ମାତ୍ର 6300 ଟଙ୍କାରେ ଦେଖୁନ୍, ଇ ବଢ଼ିଆ କଲେକ୍ସନ ଆପଣମାନେ ନେଇ ପାରବେ। 6300 ଟଙ୍କା, ବହୁତ ବଢ଼ିଆ ଅଛେ। ତାରପରେ ଦେଖମା, ଏଇଟା ବି ଦେଖୁନ୍, ଅରେଞ୍ଜ କଲରରେ ଅଛେ, ବ୍ଲୁ ଧଡ଼ି ଆଁଚଲ। ବ୍ଲୁ ଧଡ଼ି ଆଁଚଲ। କଲେକ୍ସନ ଦେଖୁନ୍, ପୁରା ପାଟ କଲେକ୍ସନ ବୋଲବେ, ଲେକିନ୍ କଟନ ଶାଢ଼ୀ ଦେଖୁନ୍, କେତେ କ୍ୱାଲିଟି ବାଲା ଶାଢ଼ୀ ମିଲୁଛେ ଦେଖୁନ୍, ଇ ଲେଭେଲର ମିଲୁଛେ ବୋଲି ଆପଣମାନେ ଦେଖିକରି ହିଁ ପୁରା ପସନ୍ଦ କରୁଛେ। ଦେଖୁନ୍, ଏଟା ଦେଖିଲେ ଆଁଚଲ, ଏଟା ତାର ବଡିଟା। ସବୁନୁ ଅଲଗା ହିଁ ମିଲବା କଲେକ୍ସନ ଆମର ନ। ସବକରନୁ ଡିଫରେଣ୍ଟ। ଇ କଲେକ୍ସନ ମାନେ ବାକି ଦୁକାନ ଖୁଜବା ବେଲେ ବି ନା ପାନ୍। ଆର ରେଟ୍ ବି ବହୁତ ହି ଶସ୍ତା। 7300 ମାତ୍ର। ମାତ୍ର 7300। ଏଟା ସ୍କ୍ରିନଶଟ କରୁନ୍, ତାଙ୍କ ନମ୍ବରରେ ଫଟୋ ପଠାଉନ୍ ଆଉ ଅନଲାଇନ ବୁକିଂ କରୁନ୍, ଯେନ୍ ମାନେ ନେବାର ଲାଗି ଚାହୁଁଛନ୍। ତାରପରେ ଦେଖମା। ସପ୍ଟା ଉପରେ। ସପ୍ଟା ଉପରେ ଅଛେ। ଏଇଟା ଦେଖୁନ୍, କିଛି ଏନ୍ତା ପ୍ରକାରର ଅଛେ। ଏଇଟା ଦେଖୁନ୍ ଆଁଚଲ। ସବୁଥିରେ ତ ପ୍ରାଇସ୍ କୁହା ନାଇଁ ହେବା, ଯେନ୍ଟା ଯଦି ପ୍ରାଇସ୍ ଯଦି ନା କୁହାବା, ଫୋନ କରି ପଚରି ପାରବେ। ଫୋନ କରି ପଚରି ପାରବେ। ଆଉ ଏଇଟା ବି ନା ଭାବୁନ୍ ଜହର ରେଟ୍ ଲାଗବା ବୋଲି, ଏଇଟା ପୁରା ହୋଲସେଲ ରେଟ୍ ଲାଗବା ବୋଲି, ଲାଗବା ବୋଲି କି କୁହା ନାଇଁ ହେବା। ପ୍ରାଇସ୍ କୁହା ନାଇଁ ହେବା। ତାରପରେ ଦେଖୁନ୍, ଏଇଟା ସପ୍ଟାର ଡିଜାଇନ ଅଛେ। ଏକ ନମ୍ବର ଲାଗୁଛେ ଦେଖୁନ୍, ସପ୍ଟାର ଡିଜାଇନ ଥାଇକରି। ଏ ଦେଖୁନ୍ ଆଁଚଲ। ଆଉ ଏଇଟା ହେଲା ପୁରା ବଡି ଦେଖୁନ୍, ଛୋଟ ଛୋଟ ସପ୍ଟାର ଦେଖୁନ୍, ପଶାପାଲି ଡିଜାଇନର ଦେଖୁନ୍, କେତେ ସୁନ୍ଦର ଲାଗବା ଦେଖୁନ୍ ଏଇଟା। ଏଇଟା ହେଲା ଆସିବା 6200। 6200 ଟଙ୍କା ଦେଖୁନ୍, ଗର୍ଜିୟସ୍ କଲେକ୍ସନ ମାତ୍ର 6200 ଟଙ୍କା ଦେଖୁନ୍, ଆପଣମାନେ ଏଇଟା ନେଇ ପାରବେ। ଆପଣମାନେ ଦେଖୁଛନ୍ ସମ୍ବଲପୁରରୁ ସମ୍ବଲପୁରୀ ରୂପରୁ ଦେଖୁନ୍ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍ କ୍ଲାସିକ୍ କଲେକ୍ସନ, କଲର କମ୍ବିନେସନ ଦେଖୁନ୍ କେତେ ବଢ଼ିଆ ଦିଶୁଛେ ଯେ। ଦେଖୁନ୍, ଯେ ବି ପିନ୍ଧିଥିବେ, ଯେନ ବି ପିନ୍ଧିଥିବେ, ପୁରା ଅଲଗା ପ୍ରକାର ହିଁ ଲାଗବା ଲୁକ୍ସ। ଏଟା ଦେଖୁନ୍ ଆଞ୍ଚଲ, ବହୁତ ବଢ଼ିଆ ସୁନ୍ଦର ଅଛେ। ଏଟା ବଡି ଦେଖୁନ୍, ସପ୍ତାର ଡିଜାଇନ। ଏଇ ଟାଇପର ଯୁଡ଼ା କହିଲେ ବି ମିଳିଯିବା। ଯୁଡ଼ା ମିଳିଯିବା। ଦେଖୁନ୍, ଏଟା ତ ପୁରା ଦେଖବେ ପୁରା ବଡ଼ 11-12 ହଜାର ଟଙ୍କା ଶାଢ଼ୀ ବଲବେ। ଦେଖୁନ୍, ଏଟା 5500 ମାତ୍ର। ମାତ୍ର? ମାତ୍ର 5500। କନଫ୍ୟୁଜ ହେଇବେ। ଦେଖୁନ୍, ଏତ୍କି ବଢ଼ିଆ ଶାଢ଼ୀ ଦେଖୁନ୍, କେତେ ଏତେ ଶସ୍ତା ମିଳୁଛେ ବୋଲି। ଦେଖୁନ୍ ନା, ହୋଲସେଲ ଗୁଦାମ ବୋଲି, ହୋଲସେଲ ପ୍ରାଇସ୍ ବୋଲି ଆପଣଙ୍କୁ ଏତ୍କି ଶସ୍ତାରେ ମିଳୁଛେ। ଦେଖୁନ୍, ମାତ୍ର 5500 ଟଙ୍କା। ତାର ଯୁଡ଼ା ଯୁଡ଼ା କହିବେ ବେଲେ ବି ଆପଣଙ୍କୁ ମିଳିଯିବା ଦେଖୁନ୍ ଦୁକାନରେ। ତାରପରେ ଦେଖମା, ଏଇଟା ଦେଖୁନ୍, ଏଇଟା ବି ଦେଖୁନ୍ ସପ୍ତା, ତାକର କଲେକ୍ସନ ସବକନୁ ଡିଫରେଣ୍ଟ। ଏ କଲେକ୍ସନ ମାନେ ଇହାନି ଡିମାଣ୍ଡ ରହୁଛେ, ଯେହେତୁ ବିହା ସିଜନ ହେ, ବଜେଟରେ ଫିର ଆସୁଛେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ପୁରା ବଡି। ଦେଖୁନ୍ କେତେ ବଢ଼ିଆ ସପ୍ତାର ଡିଜାଇନ ଥାଇକି ଦେଖୁନ୍, ଆପଣମାନେ ନେଇ ପାରବେ ରୟାଲ କଲେକ୍ସନ। 6500। ମାତ୍ର 6500ରେ ଦେଖୁନ୍ ଆଜିର କଲେକ୍ସନ, the best collection. ଦେଖୁନ୍, ପୁରା ବଜେଟରେ ଅଛେ, ଆଉ ପୁରା ପସନ୍ଦ ହିଁ ଲାଗିବ। ଦେଖୁନ୍, ମାତ୍ର 6500 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏ ସୁନ୍ଦର କଲେକ୍ସନ, ଜବରଦସ୍ତ କଲେକ୍ସନ। ତାରପରେ ଦେଖମା, ଏଇଟା ବି ଗୁଟେ ଆସିଯାଇଛେ। ଏଇଟା ଦେଖୁନ୍, ବଡିଟା କିଛି ଏନ୍ତା ପ୍ରକାର ସପ୍ତାର ଡିଜାଇନ ଅଛେ, ଆଉ ଉପର ତଳ ରେଡ୍‌ରେ ଅଛେ। ଦେଖୁନ୍, ହରିଣର ଡିଜାଇନ ଥାଇକରି କେତେ ବଢ଼ିଆ କାମ। ଆପଣମାନେ ପାଖୁ ଦେଖିଲେ ହିଁ ଜାନି ପକାବେ ଏନ୍ତା ଲେଭେଲର ଶାଢ଼ୀ ମାନେ ମିଲୁଛେ ବୋଲି। ଦେଖୁନ୍, ପୁରା ଗାର୍ ମାନେ ବି ପୁରା ବାରି ପାରବେ। ଏକ ନମ୍ବର ଲାଗୁଛେ ଦେଖୁନ୍, ହରିଣ ଡିଜାଇନ ଥାଇକରି। ତାର ପ୍ରାଇସ୍ ମାନେ ଆପଣମାନେ ଫୋନ୍ କରିକି ପଚାରି ପାରବେ। ଏଇଟା ହେଲା ବେଷ୍ଟ ଟୁ ବେଷ୍ଟ କଲେକ୍ସନ, classic collection ମାନେ ଶାଢ଼ୀ ଆସିଯାଇଛେ। ସପ୍ତା ଉପରେ ୱେଡିଂ ସିଜନ ଏଇଟା ଦେଖୁନ୍। ଏକ ସେ ଏକ କଲେକ୍ସନ ଅଛେ। ସପ୍ତାର ବି ଏକ ସେ ଏକ କଲେକ୍ସନ। ଦେଖୁନ୍, ପର୍ପଲ କଲର ଉପରେ ଆସିଯାଇଛେ। ଏଇ ଦେଖୁନ୍ ଆଞ୍ଚଲ, ଏଇଟା ହେଲା ପୁରା ବଡି। ଦେଖୁନ୍, ବହୁତ ବଢ଼ିଆ ଲାଗବା କଲେକ୍ସନଟା। 7200 ମାତ୍ର। ଓନ୍ଲି ଦେଖୁନ୍ 7200 ଟଙ୍କା, ମାତ୍ର 7200 ଟଙ୍କାରେ ଦେଖୁନ୍ ଏତ୍କି ବଡ଼ ଶାଢ଼ୀ ଆପଣମାନେ ନେଇପାରବେ। ଆର୍ ଲେଟ୍ ନାଇଁ କରୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ଅର୍ଡର କରିପାରବେ। ତାରପରେ ଦେଖମା, ଏଇଟା ବି ଦେଖୁନ୍। ଏଇଟା ଗୋଟେ ନୂଆ ଡିଜାଇନ ଆଇଛେ। ଏଇଟା ବି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ନୂଆ ଡିଜାଇନରେ। ଏ ଦେଖୁନ୍ ଆଞ୍ଚଲ, ଏଇଟା ହେଲା ବ୍ଲାଉଜ ପିସ୍। ଏଇଟା ହେଲା ପୁରା ବଡିରେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣ ନେଇପାରବେ। ଏଇଟା ଅନଲାଇନ୍ ଅଫଲାଇନ୍ ଦୁଇଟି ସୁବିଧା ଦିଆହେସି। ଆପଣମାନେ ଯଦି କେବେ ବସ୍‌ରେ ପଠାଉନ୍ ବେଲେ ବି କେତେଟା ଜାଗାରେ ଯଦି ସମ୍ବଲପୁର ଡାଇରେକ୍ଟ ବସ୍ ଚଲବା, ସେଥିରେ ବି ସୁବିଧା ଆଭେଲେବଲ୍ ଅଛେ। ତାରପରେ ଦେଖୁନ୍ କୋଣାର୍କ ମନ୍ଦିର ଚକ୍ର ଡିଜାଇନ ଚୂଡ଼ା ଧଡ଼ିରେ ଅଛେ। ଏଇ ଧଡ଼ିରେ ବହୁତ ଏବେ ପସନ୍ଦ କରୁଛନ୍। ବହୁତ ହି ପସନ୍ଦ କରୁଛନ୍। ଏଇଟା ଯେନ୍ତା ଲେଟେଷ୍ଟ କଲେକ୍ସନ, ଟ୍ରେଣ୍ଡିଂ କଲେକ୍ସନ ବୋଲି ଆପଣଙ୍କୁ ଦେଖା ଯାଉଛି। ଏଇଟା ତାର ଫ୍ୟାନ୍ସି ବର୍ଡରରେ ଦେଖା ହେଇଥିଲା। ଏଇଟା ଚଉଡ଼ା ବର୍ଡରରେ ଅଛି। ଚଉଡ଼ା ବର୍ଡରରେ ଅଛି ଦେଖୁନ୍। ତାର ପ୍ରାଇସଟା ମାତ୍ର 7300। 7300 ଟଙ୍କା, ମାତ୍ର 7300 ଟଙ୍କାରେ ଦେଖୁନ୍ ଆପଣମାନେ ଏଇଟା ସୁନ୍ଦର କଲେକ୍ସନ ନେଇ ପାରବେ। ତାରପରେ ଦେଖମା। ଏ ତାର ଆଉ ଗୋଟେ କଲରରେ। ମଷ୍ଟର୍ଡ ୟେଲୋରେ ଅଛେ। ଆଉ ଧଡ଼ିଟା ଦେଖୁନ୍, ପର୍ପଲ ବୋଲି ନା ପାରନ୍ କି ବ୍ଲୁ ବୋଲି ନା ପାରନ୍, ଏଇଟା ପୁରା ଡାର୍କ ବ୍ଲୁରେ ଅଛେ। ଆଞ୍ଚଲଟା ଦେଖୁନ୍ କିଛି ଏନ୍ତା ପ୍ରକାରରେ ଅଛେ। ଆଉ ବଡି ଦେଖୁନ୍। 5700 ମାତ୍ର। ମାତ୍ର 5700। ଦେଖୁନ୍, ପୁରା ବିହାଘରିଆ କଲେକ୍ସନ ମାନେ ଏଇଟା ମାନେ ପିନ୍ଧିଥିବେ ବେଲେ ସମସ୍ତେ ପଚରଉଥିବେ। ଦେଖୁନ୍, ସବୁ ରୟାଲ କଲେକ୍ସନ ମାନେ ଦେଖୁନ୍, ହେଟା ବି ଗୁଟେ ଦେଖୁନ୍ ନବକୋଠି ପ୍ୟାଟର୍ନ ଅଛେ, ପିଙ୍କ କଲର ଅଛେ। ଆଜିର କଲେକ୍ସନ ଶାନଦାର କଲେକ୍ସନ ମାନେ ଦେଖୁନ୍, ଏଇଟା ସମ୍ବଲପୁର ରେଲୱେ ଷ୍ଟେସନ ଦେଖୁନ୍ କେତେ ପାଖେ ଅଛେ। ଦେଖୁନ୍, ଟ୍ରେନ୍ ଏଇଟା ଜଷ୍ଟ ରେଲୱେ ଷ୍ଟେସନକେ ଏଇଟା ଇହାନି ଜଷ୍ଟ ଲାଗବା, କ୍ଷେତିରାଜପୁର ରେଲୱେ ଷ୍ଟେସନକେ। ଆଉ GM college ଗଲା ରାସ୍ତାରେ ରାଇଟ୍ ସାଇଡ୍‌ରେ ପଡ଼ବା। ଆପଣମାନେ ଦେଖବେ ଯଦି ସମ୍ବଲପୁର ରେଲୱେ ଷ୍ଟେସନ ଆଉଛନ୍, ପୁରା ଆଇରନ୍ ଜିମ୍ ପାଖେ ଅଛେ, ଚେରୁଆପଡ଼ା ଛକେ ଛକେ ହିଁ ଅଛେ। ଆପଣମାନେ କେନ୍ସି ସାଇଡ୍ ଆଉ ଯିବାର ନାଇନ, ଚେରୁଆପଡ଼ା ଛକ୍ ବେଲେ ସମସ୍ତେ ଜାନସନ୍। ଆଉ ଯଦି ବି ଆଡ୍ରେସ୍ ଜାନବାର ଲାଗି ଅସୁବିଧା ହେବା, ତାଙ୍କର କଲିଂ ନମ୍ବର ଦିଆହେଇଛେ, ସେ ନମ୍ବରରେ କଲ୍ କରିପାରବେ। ତାରପରେ ଦେଖୁନ୍, ଆମ୍ ଗଛ ଉପରେ ଦେଖୁନ୍ ମାଙ୍କଡ଼, ଏଇଟା ବି ଦେଖୁନ୍ ବହୁତ ହି ଭାଇରାଲ ଶାଢ଼ୀ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍ କେତେ ସୁନ୍ଦର କାମ କରାହେଇଛେ। ଦେଖୁନ୍ ଆପଣମାନେ। ତାର ବର୍ଡରଟା ବଢ଼ିଆ ଅଛି। ବର୍ଡର ବି ଦେଖୁନ୍ ପୁରା ବଢ଼ିଆ ଅଛି ଚଉଡ଼ା ବର୍ଡରରେ। ଏଟାର ଆଉ ଗୋଟେ କଲର ଅଛି। ଅରେଞ୍ଜରେ ଅଛି। ଏ କଲର ବି ଅଛି, ତାର ସାଙ୍ଗେ ସାଙ୍ଗେ ଆଉ ଗୋଟେ କଲର ବି ଆଭେଲେବଲ ଅଛି। ଆଉ ତାର ବର୍ଡରଟା ବି ବଢ଼ିଆ ଅଛି। ମାଛ ବର୍ଡର ଏଇଟା ଅଛି। ପର୍ପଲ କଲରରେ ଅଛି। ଯଦି ଆପଣମାନେ ତାର ପ୍ରାଇସ୍ ନାଇଁ କୁହା, ଯଦି ଜାନବାର ଲାଗି ଚାହୁଁଛନ୍, ଫୋନ୍ କରିକି ପଚାରି ପାରବେ। ମାର୍କେଟ ନୁ ପୁରା ଯେନ୍ତା କଲେ ବି ଆପଣ 400-500 ଟଙ୍କା ଶସ୍ତାରେ ହିଁ ତାଙ୍କର ଦୁକାନରେ ହିଁ ପାଇପାରବେ। ଏଇଟା ଦେଖୁନ୍, ହୋଲସେଲ ଦାମରେ ଆପଣମାନେ ନେଇପାରବେ। ଜଲଦି ଜଲଦି ବୁକିଂ କରୁନ୍। ଆପଣମାନେ ଦେଖୁଛନ୍ ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ, ଯେନ୍ଟାକି ଅଛେ ସମ୍ବଲପୁରରେ। ଆପଣମାନେ ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ତାକୁ ନେଇପାରବେ। ତାରପରେ ଦେଖମା, ସପ୍ତାର ଡିଜାଇନଟେ ଅଛେ ଏଇଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ସପ୍ତାର ଗୁଟେ ନୂଆ ଟାଇପର ଡିଜାଇନଟେ ଅଛେ, ସ୍କୋୟାର ଟାଇପର ଅଛେ। ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଚକ୍ରର ଡିଜାଇନ ମାନେ ଅଛେ। କଲର ବହୁତ ବଢ଼ିଆ ଅଛି ଏଟା। ବଡି ଦେଖୁନ୍, କଲର ବି ବହୁତ ହି ବଢ଼ିଆ ଲାଗବା। ଏଟାର ବି ଦୁଇ ପିସ୍ ଆଭେଲେବଲ ଅଛେ। ଆପଣମାନେ ଏଟା ଆସିକି ନେଇପାରବେ। ଯୁଡ଼ା ଯୁଡ଼ା କହେଲେ ବି ଦେଖୁନ୍, ଗୁଟେ ଶାଢ଼ୀର ଦୁଇ ପିସ୍ ବି ଆଭେଲେବଲ ଅଛେ। ତାରପରେ ଦେଖମା, ତାନ ଆଉ ଅପର ରେଞ୍ଜ, ଆଉ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍। ଏଟା ବି ଗୁଟେ ଦେଖୁନ୍, ସପ୍ତା ବାଲା ଶାଢ଼ୀ ଦେଖୁନ୍, ଛୋଟ ଛୋଟ ସପ୍ତା, ବଡ଼ ବଡ଼ ସପ୍ତାର କାମ କରାହେଇଛେ। ଏଟା ଦେଖୁନ୍ ଆଞ୍ଚଲ, ଆଞ୍ଚଲ ବି ଦେଖୁନ୍ ବହୁତ ସୁନ୍ଦର କାମ କରାହେଇଛେ। ଏଟା ହେଲା ତାର ପୁରା ବଡିରେ ଦେଖୁନ୍, ଧଡ଼ି କମରେ ଅଛେ। ଇ ଶାଢ଼ୀ ମାନଙ୍କର ପ୍ରାଇସ୍ ଆପଣ ଫୋନ୍ କରି ପଚାରି ପାରବେ, ଆପଣଙ୍କୁ ପୁରା ହୋଲସେଲ ପ୍ରାଇସ୍ ବତେଇ ଦିଆହେବା। ଏଇ ଦେଖମା ଅସ୍ପିନିରେ। ୟେଲୋ କଲରରେ ଅସ୍ପିନି। ୟେଲୋ କଲରରେ ଆଉ ଏଟା ମାନେ ଅରିଜିନାଲ ଅସ୍ପିନି। ଏଟା ହେଲା ଅରିଜିନାଲ ଅସ୍ପିନି, ଯେନ୍ଟା କି ମାର୍କେଟରେ ତ ବହୁତ ସାରା ମିଲୁଛେ। ଆପଣ ମାନେ ସେତାର ସାଙ୍ଗେ କମ୍ପେୟାର କରିବେ ବେଲେ ଜାନିଯିବେ। ଜାନିଯିବେ। ଦେଖୁନ୍ ଆପଣ ମାନେ ଏଟା କ୍ୱାଲିଟି କେନ୍ତା ହେଇଛି। ଏ ଦେଖୁନ୍ ଆଞ୍ଚଲ, ଯେନ୍ଟା ଦେଖୁନ୍ 40-50 ବର୍ଷ ପୁରୁଣା କ୍ଲାସିକ ଡିଜାଇନ ଅସ୍ପିନି ଶାଢ଼ୀ। ଏତାର ପିନ୍ଧିଦେବେ ବେଲେ ଓଜନ ବି ଗୁଟେ ଦୁସରା ଅଛି, ଯେନ୍ଟା ଚଉକି ଛାଡ଼ି ଦେବେ ନା ବସନ, ଏଇଟା ସେ ଶାଢ଼ୀ ମାନେ। ବ୍ଲାଉଜ ପିସ୍ ଦେଖୁନ୍, ଫେର୍ ଥାଇ କରି ଏଟା ଅସ୍ପିନି ପିନ୍ଧିଦେବେ ବେଲେ ତାର ଅଲଗା ପ୍ରକାର ହେବା। ୟେଲୋ କଲର ଅସ୍ପିନି, ଯିଏ ବି ନେବା ଲାଗି ଚାହୁଁଛ ଜଲଦି ବୁକିଂ କରୁନ୍। ଏଟା ଅରିଜିନାଲ ଅସ୍ପିନି ଶାଢ଼ୀ, କଟନ ଶାଢ଼ୀରେ ଅଛେ, ସମ୍ବଲପୁରୀ ରୂପରେ। ତାର ପ୍ରାଇସ୍ ଫୋନ୍ କରିକି ପଚାରି ପାରବେ, ଆପଣଙ୍କୁ ହୋଲସେଲ ପ୍ରାଇସ୍ ବତେଇ ଦେବା। ତାରପରେ ଦେଖମା। ଏଟା ଗୋଟେ ବଢ଼ିଆ ଡିଜାଇନରେ। ଛଅ ଧଡ଼ିରେ ଅଛେ, ଦେଖୁନ୍ ଏଟା। ୱାନ୍ ପିସ୍ ଅଛେ ଏଟା। ଏଟା ବି ଯେ ବୁକିଂ କରବେ ଟିକେ ଜଲଦି। ୱାନ୍ ପିସ୍ କଲେକ୍ସନ ଦେଖୁନ୍ ଏଟା, ଯେ ବି ବୁକିଂ କରବେ ଜଲଦି ଜଲଦି ବୁକିଂ। କାଏଁ ବୋଇଲେ ତାର ପ୍ରାଇସ୍ ବି ହେନ୍ତା ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ତାର ପ୍ରାଇସ୍ ବି ବଢ଼ିଆ ଅଛେ। 6800 ମାତ୍ର। ମାତ୍ର 6800 ଟଙ୍କାରେ ଦେଖୁନ୍ ଛଅ ଧଡ଼ି ବାଲା। ଯେ ବି ଟିକେ ଜଲଦି ବୁକିଂ କରବେ, ସେ ହିଁ ପାଇପାରବେ, ଜଣେ ମାତ୍ର କଷ୍ଟମର ପାଇପାରବେ ଏଟା। ଏଠି ଯେନ୍ ଶାଢ଼ୀ ହେଇଛେ, 7500 ବେଲେ ବି ଲୋକ୍ ଆରାମ ସେ ହସି ହସି ନେବେ। ଦେଖୁନ୍, ଏଟା 6800 ଟଙ୍କାରେ ଆପଣଙ୍କୁ ହୋଲସେଲ ଦାମରେ ଦେଇ ଦିଆ ହଉଛେ। ତାରପରେ ଦେଖମା, ଏଟା ବି ଗୁଟେ ଦେଖୁନ୍ ସୁନ୍ଦର କଲେକ୍ସନ, ଚାର ଲାଇନ୍ ସପ୍ଟା ଅଛେ, ଟେରାକୋଟା ଡିଜାଇନ ଅଛେ। ଏଟା ହେଲା ବଜେଟ୍ ଫ୍ରେଣ୍ଡଲି ଶାଢ଼ୀ ମାନେ, ବିହାଘରିଆ ସ୍ପେଶାଲ ଧଡ଼ି ବାଲା। ବିହାଘରିଆ ଲେ ବଢ଼ିଆ ନେଇ ପାରବେ। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ବିହାଘରିଆ ଲାଗି ବେଷ୍ଟ ବାଇ କଲେକ୍ସନ, ହାତୀର ଡିଜାଇନ ଥାଇକରି। Blouse piece. Blouse piece ଥାଇକରି ବି ଅଛେ। ଆଉ ତାର ପ୍ରାଇସଟା ମାତ୍ର 5300। ମାତ୍ର 5300 ଟଙ୍କାରେ ଦେଖୁନ୍, ସୁନ୍ଦର କଲେକ୍ସନ ଆପଣ ନେଇ ପାରବେ। ଜଲଦି ଜଲଦି ବୁକିଂ କରୁନ୍, ଯେନ୍ ଶାଢ଼ୀଟା ବି ପସନ୍ଦ ଲାଗୁଛେ ଆପଣ ମାନେ ଏଟା ପାଇପାରବେ କଲେକ୍ସନ, ନାଇଁ ତ ଭିଡିଓ ଯୁଡ଼ା ବି ମିଲିଯିବା ତାର। ଇତାର ବି ଦେଖୁନ୍, ଯୁଡ଼ା କହେଲେ ବି ଯୁଡ଼ା ମିଲିଯିବା। ଯେନ୍ଟା ଲେଟେଷ୍ଟ ଆସିଛେ, ଦେଖୁନ୍, ଇହାନି ପହଞ୍ଚିଛେ, ସେଇ କଲେକ୍ସନ ହିଁ ଦେଖାଯାଉଛି। ଦେଖୁନ୍, କେନ୍ସି ଶାଢ଼ୀର ସୂତା ବି ନାଇଁ ଖୋଲା ହୋଇଥାଏ। ଆପଣ ମାନେ ବିହାଘରିଆ ଅଲ୍ ସେଟଅପ୍ ଯଦି ନଉଛନ୍, ଆଉ ବି ଏକ୍ସଟ୍ରା ଡିସକାଉଣ୍ଟ ଆପଣଙ୍କୁ ମିଲିଯିବା ଦୁକାନକେ ଆସବେ ବେଲେ। ଏ ଟୁ ଜେଡ୍ ସବୁ କଲେକ୍ସନ, ସେ 250 ଟଙ୍କା ଡବା ଶାଢ଼ୀରୁ ନେଇକରି ସବୁ କଲେକ୍ସନ ତାଙ୍କ ଦୁକାନେ ଆଭେଲେବଲ୍ ଅଛେ। ଏଟା ହାଫ୍ ହାଫ୍ରେ ଅଛେ, ନର୍ତ୍ତକୀ ଆଉ ହାତୀର ଡିଜାଇନ। ଏଟା ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍, ଏଟା ହେଲା ପୁରା ବଡିରେ ଦେଖୁନ୍। ଏ ଦେଖୁନ୍, 3, 3, 6, 2, 8 ଧଡ଼ିରେ ଅଛେ। ଆଠ ଧଡ଼ିରେ ଅଛେ। ନର୍ତ୍ତକୀ ଡିଜାଇନରେ ବି ଅଛେ। ଏଟା ପ୍ରାଇସଟା ପଡ଼ବା 7000 ମାତ୍ର। ମାତ୍ର 7000 ଟଙ୍କା। ଦେଖୁନ୍, ଇ ଜବରଦସ୍ତ କଲେକ୍ସନ ଆପଣ ନେଇ ପାରବେ। ତାରପରେ ଦେଖମା, ଏଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା, ଇତାର କଲର କମ୍ବିନେସନ ଟିକେ ଦେଖୁନ୍, କେତେ ରୟାଲ ଲାଗବା ଦେଖୁନ୍। ଯେ ବି ପିନ୍ଧିଥିବେ ଗୁଟେ ଅଲଗା ପ୍ରକାର ହିଁ ଲାଗବା ଏଟା। ଦେଖୁନ୍ ଆଞ୍ଚଲ, ଆଉ ବହୁତ ହି ସୁନ୍ଦର ଦିଶୁଛେ, କଲର କମ୍ବିନେସନଟା ପୁରା ମ୍ୟାଚ୍ କରୁଛେ ଶାଢ଼ୀରେ। ଆଉ ତାର ପ୍ରାଇସଟା ଆସବା 5500 ମାତ୍ର। ମାତ୍ର? ଯେନ୍ତା କାମ ହେଇଛେ, ମୁଇଁ 8000, 9000 ହେଇଥିବା ଭାବୁ। ଦେଖୁନ୍, 5500 ଟଙ୍କାରେ ଏନ୍ତା ଶାଢ଼ୀ ମିଲୁଛେ। ଦେଖୁନ୍, ତାଙ୍କର ଚଏସ୍, ତାଙ୍କର ଶାଢ଼ୀର କ୍ୱାଲିଟି ମାନବାର ପଡ଼ବା। ଦେଖୁନ୍, ସିଲେକ୍ଟେଡ୍ ଶାଢ଼ୀ, କମ୍ ଦେଖାସନ୍ ଶାଢ଼ୀ, ଆଉ ଯେନ୍ ଶାଢ଼ୀ ଦେଖାସନ୍, ପ୍ରାୟ ସବୁ ବୁକିଂ ହେଇଯାସି। ଦେଖୁନ୍, ସେଥିଲାଗି ବୋଲେ ଦେଖୁନ୍, ଯେନ୍ ମାନେ ପସନ୍ଦ କରୁଛନ୍, ଟିକେ ଜଲଦି ଜଲଦି ବୁକିଂ କରବେ। ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଦେଖୁଛନ୍, ଆପଣଙ୍କର ଘର ଯାକ ଶାଢ଼ୀଟା ପଠେଇ ଦିଆହେବା। ତାରପରେ ଦେଖମା ଡବଲ ବର୍ଡର। ଡବଲ ବର୍ଡର, ଯେନ୍ଟା କି ତାର ମାନେ ଶାଢ଼ୀ ମାନଙ୍କର ରାଜା କୁହାଯିବା, ଜାନି ସମ୍ବଲପୁର ଇ ରେଞ୍ଜର ସମସ୍ତେ ପସନ୍ଦ କରସନ୍। ଏଟା ବି ଆପଣଙ୍କୁ ହୋଲସେଲ ଦାମ ଲାଗବା। ଫୋନ କରିକି ପଚରାବେ, ଡବଲ ବର୍ଡର ମାଛ ଧଡ଼ି। ଏଟା ବି ଦେଖୁନ୍, ଜବରଦସ୍ତ କଲେକ୍ସନଟେ ଅଛେ। ଆସିଯାଇଛେ ଡାଲଖାଇରେ। ଡାଲଖାଇ ଶାଢ଼ୀ, ସମ୍ବଲପୁରୀ ଡାଲଖାଇ ଶାଢ଼ୀ ଦେଖୁନ୍, ଢୋଲ ନିଶାନ ବଜେଇକି ଦେଖୁନ୍, ଡାଲଖାଇ ନୃତ୍ୟ ନାଚୁଛନ୍। ଏଟା ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ। ଏଟା ଦେଖୁନ୍ ଆଞ୍ଚଲ, ଆଉ ଏଟା ହେଲା ପୁରା ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଡାଲଖାଇ ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା କିଛି ଏନ୍ତା ପ୍ରକାର ବ୍ଲାଉଜ ପିସ୍ ଅଛେ। ଆମେ ତ ଭିଡିଓରେ ସ୍ପିଡରେ ତ ଦେଖେଇ ଦଉଛୁ ଶାଢ଼ୀ ମାନେ। ଯଦି ଆପଣମାନେ ଅନଲାଇନ ବୁକିଂ କରବାର ଲାଗି ଚାହୁଁଛନ୍, ଭଲସେ ଦେଖବାର ଲାଗି ଚାହୁଁଛନ୍, ପୁରା ଫଟୋ ମାଗବେ, ଆପଣଙ୍କୁ ପୁରା ଫଟୋ ବି ସାଙ୍ଗେ ସାଙ୍ଗେ ମିଲିଯିବା। ତାରପରେ ଦେଖୁନ୍, ଏଟା ବି ଗୋଟେ ଡବଲ ବର୍ଡରରେ ନୂଆ ଡିଜାଇନ ଅଛି। ନୂଆ ଡିଜାଇନ ଅଛି, ମାଛ ଧଡ଼ି ଡବଲ ବର୍ଡର ନୂଆ ଡିଜାଇନରେ ଆପଣ ପାଇଯିବେ। ଏଟା ଦେଖୁନ୍ ଆଞ୍ଚଲ। ଡବଲ ବର୍ଡରରେ ତ ବହୁତ ଦେଖିଥିବେ, ଏଇ ଟାଇପର ଡିଜାଇନ ମାନେ ଦେଖୁନ୍, ନୂଆ ନୂଆ ଆସିଛି ସବୁ। ନୂଆ ନୂଆ ଆଇଛେ, କେତେ ସୁନ୍ଦର ଲାଗବା ଦେଖୁନ୍, କେତେ ଖାସ୍ ଲାଗବା ଦେଖୁନ୍, କଲେକ୍ସନଟା ଆପଣମାନେ ପାଇପାରିବେ। ଡବଲ ବର୍ଡର ବି ଏକ ସେ ଏକ କଲେକ୍ସନ, ସବୁ ପ୍ରକାର କଲେକ୍ସନ ଆପଣମାନେ ଗୁଟେ ମାତ୍ର ଦୁକାନ ଦେଖବାର୍ ପାଇବେ। ତାରପରେ ଦେଖମା, ଏଟା ଗୁଟେ ସପ୍ଟା ଦେଖୁନ୍, ବହୁତ ଦିନ ବାଦ ଦେଖବାର୍ ମିଲଲା, ୟେଲୋ କଲରରେ ଆଇଛେ ଦେଖୁନ୍, ତେଲିଆ ରୁମାଲ ଡିଜାଇନ କରସନ୍ ଏଇ ସପ୍ଟାକେ। ଆପଣମାନେ ଦେଖୁନ୍। ଆଉ ପୁରା ଡିପ୍ କଲରରେ ଅଛି। ଡିପ୍ କଲରରେ ଅଛି, ପିନ୍ଧି ଆଞ୍ଚଲ ବି ପୁରା ବଢ଼ିଆ ଲାଗବା। ମ୍ୟାଚ୍ କରୁଛେ ପୁରା ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍, ତେଲିଆ ରୁମାଲ ଡିଜାଇନର ଦେଖୁନ୍ ଏଟା। ଆପଣ ପାଇଯିବେ କଟନ ଶାଢ଼ୀ ଦେଖୁନ୍ ଏଟା, ଏଟା ଦେଖୁନ୍ ଧଡ଼ି କିଛି ଏନ୍ତା ପ୍ରକାର ଅଛି, ଆପଣମାନେ ପାଇପାରବେ ଏଟା। ପିନ୍ଧଲେ ପୁରା ପାଟ ଲେଖା ଲାଗବା। ପାଟ ଲେଖା ହିଁ ଲାଗବା। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାଉନ୍, ଆପଣଙ୍କୁ ପ୍ରାଇସ୍ ବତେଇ ଦିଆ ହେବା, ଆପଣମାନେ ନେବାର୍ ଲାଗି ସୁବିଧା ହେବା। ତାରପରେ ଦେଖମା, ଡବଲ ସପ୍ଟାରେ ଅଛେ, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍, ଏଟା ହେଲା ପୁରା ବଡି ଦେଖୁନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଖାସ୍ ଲାଗୁଛେ ଶାଢ଼ୀଟା। ଦେଖୁନ୍ ସାର୍, ପସନ୍ଦ ଲାଗିବା ହେନ୍ତା କ୍ୱାଲିଟିର ଶାଢ଼ୀ। ଶାଢ଼ୀ ମାନେ ବହୁତ ହି ଥିସି, ଲେକିନ୍ ସବୁ ଶାଢ଼ୀ ଆମେ ମାନେ ଭିଡିଓରେ କେବେ କଭର କରି ନା ପାରୁ, ଯେନ୍ଟା ଖାଲି ଆପଣଙ୍କୁ ଆଇଡିଆ ଲାଗି କିଛିଟା ସାମ୍ପଲ୍ ଦେଖା। ଏଟା ଦେଖୁନ୍, ଆଜିର ଟପ୍ କଲେକ୍ସନ ହେବା। ଦେଖୁନ୍, କଲର କମ୍ବିନେସନ ମିଲନ ସପ୍ଟା ପୁରା ମ୍ୟାଚ୍ କରୁଛେ। ଦେଖୁନ୍, ଯେ ବି ନେବେ ଟିକେ ଜଲଦି ବୁକିଂ କରବେ, ନା ତ ଶାଢ଼ୀ ପୁରେ ନାଇଁ ଯେନ୍ତା ଦିଶୁଛେ। ଏଟା ଦେଖୁନ୍ ଆଁଚଲ, ଏଟା ବଡି ଦେଖୁନ୍, କ୍ଲାସିକ କଲେକ୍ସନ, ଜବରଦସ୍ତ କଲେକ୍ସନ, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଦେଖୁନ୍, ଖାସିୟତ କଲେକ୍ସନ। ଆପଣମାନେ ନେଇ ପାରବେ ହୋଲସେଲ ଦାମରେ। ତାଙ୍କୁ ନମ୍ବରରେ ଫୋନ କରିକି ପଚାରୁନ୍, ଆପଣଙ୍କୁ ପ୍ରାଇସ୍ ବତେଇ ଦିଆହେବା। ତାପରେ ଦେଖମା, ଏଟା ବି ମିଲନର ଡିଜାଇନଟେ ଅଛେ। ଏଟା ବି ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଏନ୍ତା ଏନ୍ତା କଲେକ୍ସନ ବହୁତ ସାରା ପାଇଯିବେ। ବହୁତ ହି ସାରା ପାଇଯିବେ। ଏଟା ଦେଖୁନ୍ ଆଁଚଲଟା, କେତେ ଚକ୍ର ଡିଜାଇନ ଅଛେ। ଆଉ ବଡି ଦେଖୁନ୍, ଆଉ ଏଟାର କଲେକ୍ସନ, ବେଷ୍ଟ କଲେକ୍ସନ। ଇ ଟାଇପର କଲେକ୍ସନ ଆପଣ ଯାହା ଭିଡ଼ିଓ ଦେଖିଲେ ବି କାହିଁ ନା ପାନ୍, ସବୁ ସିଲେକ୍ଟେଡ ବଛା ବଛା ଶାଢ଼ୀ। ଆଉ ଇନ ହିଁ ସବୁ କଲେକ୍ସନ ପ୍ରାୟ ଭାଇରାଲ ହେସି, ଯେନ୍ଟା କି ଦେଖିଥିବେ ଆପଣମାନେ ଅରିଜିନାଲ ବିଚିତ୍ରାପୁରୀ। ଆଜ ତକ ଏତ୍କି ଆଉଟ ଅଫ୍ ଷ୍ଟକ୍ ହେଇଗଲାନ, ସେ ଶାଢ଼ୀ ଆମେ ଥରେ ଦେଖେଇଥିଲୁ ଯେ ସେତି ଷ୍ଟକ୍ ଯାହା ଆସିଲେ ବି ପୁରବାର ନାଇଁ, ଭିଡ଼ିଓରେ ବି ଫିଚର କରି ନା ପାରବା। ତାର ବୁକିଂ ଚାଲିଛେ। ବୁକିଂ ଅଲରେଡି ପ୍ରି ବୁକିଂ ସେଟା ଅଛେ। ଏ ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ମିଲନର ସପ୍ତା ଅଛେ ଦେଖୁନ୍, ଚଉଡ଼ା ଧଡ଼ି ଅଛେ, ଏତ୍କି ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା, ଖାସ୍ ଲାଗୁଛେ କଲେକ୍ସନ ସବୁ। ଇ ଶାଢ଼ୀ ମାନଙ୍କର ପ୍ରାଇସ୍ ଆପଣମାନେ ଫୋନ କରିକି ପଚରି ପାରବେ। ଇ ସବୁ ହେଲା ବେଷ୍ଟ କଲେକ୍ସନ, ମାନେ ଏଟା ହେଲା ଶୋରୁମ୍ କ୍ୱାଲିଟିର ଶାଢ଼ୀ ଯେନ୍ଟା କୁହାସନ୍, ଇଟା ସେ ଶାଢ଼ୀ ମାନେ। ସ୍ପେଶାଲ ଶାଢ଼ୀ ମାନେ। ସ୍ପେଶାଲ ଶାଢ଼ୀ ମାନେ ଏଟା ମାନେ ଆପଣମାନେ କାହିଁ ହିଁ ନାଇଁ ପାନ୍ ଦେଖବାର୍ ଲାଗି। ଆପଣମାନେ ଏଟା ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଦୁକାନ ଅଛେ, ତାଙ୍କର ଦୁକାନକେ ଆସିକରି ଏଟା ନେଇ ପାରବେ। ଏଟା ଦେଖୁନ୍ ଆଁଚଲ, ଚେରୁଆପଡ଼ା ଛକ୍କେ ଆପଣମାନେ ନାଁକେ ସୋର୍ ରଖିଦିବେ। ଏ ଛଅ ଧଡ଼ିରେ ଅଛେ, ଆପଣମାନେ ପାଇପାରବେ। ଏଟା ବି କ୍ଲାସିକ କଲେକ୍ସନ, ଜବରଦସ୍ତ କଲେକ୍ସନ। ତାରପରେ ଦେଖମା, ଏଟା ଦେଖୁନ୍ ଡବଲ ବର୍ଡରରେ ଅଛେ, ଦେଖୁନ୍ କେତେ ବଢ଼ିଆ କଲରରେ ଅଛେ। ଏ ଦେଖୁନ୍ ଆଁଚଲ, ଏଟା ହେଲା ପୁରା ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା। ତାର ପ୍ରାଇସଟା ପୁରା ହୋଲସେଲ ପ୍ରାଇସ ଲାଗବା। ପୁରା ହୋଲସେଲ ପ୍ରାଇସ ଲାଗବା। ଯେନ୍ ହୋଲସେଲ ଦାମରେ ନେବାର୍ ଲାଗି ଚାହୁଁଛନ୍, ଫୋନ କରି ପଚରୁନ୍। ଯେନ୍ ଶାଢ଼ୀ ଦେଖିଲେ ଆଜକେ ପସନ୍ଦ ଲାଗବା, ହେନ୍ତା ହେନ୍ତା କଲେକ୍ସନ ଅଛେ। ଦେଖୁନ୍, ଏଟା 10 ଇଞ୍ଚି ଧଡ଼ିରେ ଅଛେ, କଲସର ଡିଜାଇନ ଅଛେ। ଏଟା ଦେଖୁନ୍ ଆଁଚଲ, ଆଉ ଏଟା ହେଲା ପୁରା ବଡିରେ ଦେଖୁନ୍। ଆଉ ଏଇ ଟାଇପର କଲେକ୍ସନ ଏଟା ସବୁବେଲେ ଆଭେଲେବଲ ରହେସି। କେତେ ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ଥାଇକରି ଆପଣମାନେ ପାଇପାରବେ ସୁନ୍ଦର କଲେକ୍ସନ। ଏଇ ଟାଇପର କଲେକ୍ସନ ସବୁବେଲେ ହିଁ ଆଭେଲେବଲ ଥିସି। ଆପଣଙ୍କୁ ଖାଲି ଭିଡ଼ିଓରେ ଆଇଡ଼ିଆ ଲାଗି କିଛିଟା ଦେଖା ଆସେ, ଆପଣମାନେ ଭିଜିଟ୍ କରିଲେ ସବୁ କଲେକ୍ସନ ଦେଖିପାରବେ। ତାରପରେ ଦେଖୁନ୍, ଏଟା ଗୁଟେ ଗୁଟେ ସପ୍ତାର ଡିଜାଇନ ଅଛି। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ପୁରା ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ତାର ବର୍ଡର ବି ବଢ଼ିଆ ଅଛି। ଆର୍ ବ୍ଲାଉଜ ପିସ୍ ଆସି। ଏକ ନମ୍ବର ଲାଗୁଛେ ଦେଖୁନ୍ ଶାଢ଼ୀ କଲେକ୍ସନ। ପ୍ରାଇସଟା 9700 ପଡ଼ବା। ମାତ୍ର 9700 ଟଙ୍କା। ଏନ୍ତା ଏନ୍ତା କଲେକ୍ସନ ସବୁ ଅଛେ, ଭରିଛେ। ତାରପରେ ଦେଖମା। ପୁରା ହେଭି ୱାର୍କରେ ଦେଖମା, ଷ୍ଟାର ଡିଜାଇନ। ପୁରା ବଡି ସାରା ଷ୍ଟାର ସପ୍ତା। ଏ ଦେଖୁନ୍, ଆଁଚଲରେ ବି ଦେଖୁନ୍ କିଛି ଏନ୍ତା ପ୍ରକାରର ଅଛେ। ଆଉ ବଡିଟା ବି ଦେଖୁନ୍, ବଡି ସାରା ଟୋଟାଲ ଷ୍ଟାର ସପ୍ତା ଅଛେ ଦେଖୁନ୍, ଆପଣମାନେ ପାଇପାରବେ। ହେଭି ରେଞ୍ଜରେ ଯେନ୍ ମାନେ ଟିକେ ଚାହେସନ୍। ତାକର୍ ଲାଗି ସ୍ପେଶାଲ କଲେକ୍ସନ। ଏଟା ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ଏଟା ଦେଖୁନ୍। ଏଇ ଟାଇପର କଲେକ୍ସନ ଆଉ ବି ମିଲିଯିବା। ତ ସବୁ ଦେଖେଇ ନାଇଁ ହୁଏ, ଆପଣ ମାନେ ଭିଜିଟ କଲେ ସପକେ ସବୁ କଲେକ୍ସନ ଦେଖିପାରବେ। ଆମେ ତ ଖାଲି ଆଇଡ଼ିଆ ଲାଗି କିଛିଟା ଆପଣଙ୍କୁ ଦେଖେଇ ଦେଇଛୁ, ଆପଣ ଭିଜିଟ କରବେ ସବୁ ଏକ ସେ କଲେକ୍ସନ ଦେଖିପାରବେ। ଆପଣମାନେ ଦେଖୁଛନ୍ ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ। କଲେକ୍ସନ ତ ଦେଖାମି ବେଲେ ଆଉ ବି ବହୁତ ହି ସାରା ଅଛେ, ଲେକିନ୍ ସବୁ କଲେକ୍ସନ ଦେଖାଲେ ଭିଡ଼ିଓଟା ବହୁତ ହି ଲମ୍ବା ହେଇଯିବା। ଏଟା ଦେଖୁନ୍, ଇଆଡ଼େ ବି ଦେଖୁନ୍, ତାର ସାଙ୍ଗେ ଦେଖୁନ୍, ଡ୍ରେସ୍ ସେଟ୍ ନେଇକରି, ଥାନ ନେଇକରି, ସବୁ ପ୍ରକାର କଲେକ୍ସନ, ବ୍ଲାଉଜ ପିସ୍ ନେଇକରି ସବୁ ଆଭେଲେବଲ୍ ଅଛେ। ଆପଣମାନେ ବିହାଘରିଆ ଅଲ୍ ଟୋଟାଲ ସେଟଅପ୍ ଆପଣମାନେ ଗୁଟେ ଦୁକାନରୁ ନେଇପାରବେ, କାହିଁ ଆଉ ଯିବାର ନା ପଡ଼େ। ଆଉ ଆପଣମାନେ ବିହାଘରିଆ ବଡ଼ଘରିଆ ଲାଗି ନେବାର୍ ଲାଗି ଚାହୁଁଛନ୍, ଯଦି ଆସୁଛନ୍ ବେଲେ ଆପଣଙ୍କୁ ଆଉ ବି ଏକ୍ସଟ୍ରା ଡିସକାଉଣ୍ଟ ଲାଗିଯିବ। ଆପଣମାନେ ଭିଜିଟ୍ କରୁନ୍, ତାଙ୍କର ଦୁକାନକେ ଆସିକି ନେଇପାରବେ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ହେଲା, ତାଙ୍କର ନମ୍ବରରେ କଲ୍ କରିକି ଆପଣମାନେ ସବୁ କିଛି ବୁଝିପାରବେ। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ।